ଓମ୍ ଶାନ୍ତି। 1/10/2021ର ସାକାର ମୁରଲୀ। ଆଜ୍ ବାବା କହୁଛନ୍, ମିଠା ଛୁଆମାନେ, ତୁମେ ସବୁ ବହୁତ ଉଚ୍ଚ ଜାତିର, ତୁମକେ ବ୍ରାହ୍ମଣରୁ ଦେବତା ହେବାର୍‌କେ ପଡ଼ବା। ସେଥିର୍ ଲାଗି ତୁମକୁ ସବୁ ବିକାରୀ ଖରାପ ଅଭ୍ୟାସକେ ଛାଡ଼ବାର୍ ଅଛେ। ଆଜ୍ ବାବା ପର୍ସନ୍‌ଥି ପଚରଉଛନ୍, କେନ୍ କଥାର ସମ୍ବନ୍ଧ ଇ ପାଠପଢ଼ାର୍ ସାଙ୍ଗେ ନାଇଁନ? ଉତ୍ତରେ ବାବା କହୁଛନ୍, କପଡ଼ା ଆଦିର ସମ୍ବନ୍ଧ ଇ ପାଠପଢ଼ାର୍ ସାଙ୍ଗେ ନାଇଁନ। ଇନେ କପଡ଼ା ବଦଲାବାର୍ କଥା କିଛୁ ନାଇଁନ। ବାବା ତ ଆତ୍ମାମାନକୁ ପାଠ ପଢ଼ଉଛନ୍। ଆତ୍ମା ଜାନିଛେ କି ଇଟା ପୁରୁନା ପତିତ ଶରୀର ଆଏ। ଇଟାକେ କେନ୍ସି ବି ସାଧାରଣ କପଡ଼ା ପିନ୍ଧେଇ ଦିଅ, ଇଥିରେ କିଛି ମନା ନାଇଁନ। ଇହାଛିରେ ଆତ୍ମା ଆର୍ ଶରୀର ଦୁହିଟା କଲା ହୋଇ ଯାଇଛନ୍। ବାବା କଲାକେ ଗୁରା ବନଉଛନ୍। ଓମ୍ ଶାନ୍ତି। ଆଚ୍ଛା ହଉ, ମିଠା ମିଠା 5000 ବର୍ଷଥୁ ହଜି କରି ମିଲିଥିବାର୍ ଛୁଆ ପିଲାମାନକୁ ବାପ୍ ଆର୍ ଦାଦାର ଜୁହାର। ହେନ୍ତା ଆମର୍ ଛୁଆ ପିଲାମାନକର୍ ଭି ବାପ୍ ଆର୍ ଦାଦାକେ ଜୁହାର, ଜୁହାର, ଜୁହାର ଆର୍ ଧନ୍ୟବାଦ। ଆଜ୍ ବାବା ଧାରଣାଥିନ୍ କହୁଛନ୍, 1 ନମ୍ବର ପଏଣ୍ଟ, ପବିତ୍ର ଜ୍ଞାନକେ ବୁଦ୍ଧିରେ ଧାରଣ କରବାର୍ ଲାଗିର୍ ନିଜର୍ ବୁଦ୍ଧିର ପାତ୍ରକେ ସୁନା ପାତ୍ର ବନାବାର୍ ଅଛେ। ଯୋଗ ବଲରେ ଇଟା ସୁନାର ପାତ୍ର ହୋଇପାରବା। ଆଜ୍ ବାବା 2 ନମ୍ବର ପଏଣ୍ଟରେ କହୁଛନ୍, ଏବେ ଆମେ ବ୍ରାହ୍ମଣ ଆଏ। ସେଥିର୍ ଲାଗିର୍ ଶୂଦ୍ରର ସବୁ ଅଭ୍ୟାସକେ ଛାଡ଼ବାର୍ ଅଛେ। ବହୁତ ଶାନରେ ରହେବାର୍‌କେ ପଡ଼ବା। ଆମେ ବିଶ୍ୱର ମାଲିକ ହଉଛୁଁ, ଇ ନିଶାରେ ରହେବାର୍‌କେ ପଡ଼ବା। ଆଜ୍ ବାବା ବରଦାନ ଦଉଛନ୍, ନିଜର୍ ଦୃଷ୍ଟି ଆର୍ ବୃତ୍ତିକେ ପରିବର୍ତ୍ତନ କରି ସୃଷ୍ଟିକେ ପରିବର୍ତ୍ତନ କରୁଥିବାର ସାକ୍ଷାତକାର ମୂରତ ଭବ। ଆଜ୍ ବାବା ବିସ୍ତାରଥିନ୍ କହୁଛନ୍, ନିଜର୍ ବୃତ୍ତିକେ ପରିବର୍ତ୍ତନ କରି ଦୃଷ୍ଟିକେ ବି ଦିବ୍ୟ କରିଦିଅ, ଯେନ୍ଥି ଲାଗିର୍ କି ଅନ୍ୟ ଆତ୍ମାମାନେ ନିଜର୍ ଅସଲି ରୂପ, ଅସଲି ଘର୍, ଅସଲି ରାଜଧାନୀକେ ଦେଖିପାରବେ। ହେନ୍ତା ଅସଲି ସାକ୍ଷାତକାର କରାବାର୍ ଲାଗିର୍ ତୁମର୍ ବୃତ୍ତିରେ, ମାନେ ସଂକଳ୍ପରେ ଟିକେ ବି ଦେହ ଅଭିମାନର ଚଞ୍ଚଳତା ନାଇଁ ଆସୁ। ହେନ୍ତା ନିଜର୍ ବୃତ୍ତିକେ ସୁଧରେଇ ବୁଦ୍ଧିକେ ଦିବ୍ୟ କର, ତେବେ ଯାଇକରି ସୃଷ୍ଟିର ପରିବର୍ତ୍ତନ ହେବା। ଦେଖଲା ବେଲେ ଅନୁଭବ କରବ ଯେ ଇଟା ଆଁଖ୍ ନୁହେଁସେ, ଯାଦୁର ଡିବି ଆଏ। ତୁମର୍ ଇ ଦୁଇଟା ଆଁଖି ସାକ୍ଷାତକାର କରାବାର୍ ବାଟ୍ ହୋଇଯିବା। ଆଜ୍ ବାବା ସ୍ଲୋଗନ ଥିନ୍ କହୁଛନ୍, ସେବାର ଉମଙ୍ଗ ଉତ୍ସାହ ସାଙ୍ଗେ ବେହଦର ବୈରାଗ୍ୟ ବୃତ୍ତି ହିଁ ସଫଳତାର ଆଧାର। ଓମ୍ ଶାନ୍ତି।